ଆଜ୍ଞା ଜୁହାର, ମୁଇଁ ହଉଛେଁ ଦେବେନ୍ଦ୍ର ସାହୁ। ଆପଣମାନେ ଦେଖିଥିବେ, କିଛି ଦିନ ତଲେ କୋଶଲ ସଂଗ୍ରାମୀ ଭାଇମାନେ, କୋଶଲ ସେନା, କ୍ରାନ୍ତି ସେନା, କୋଶଲ ସେନା ସବୁ ଭାଇମାନେ ମିଶିକରି ଗୁଟେ ଅନୁରୋଧ କରିଥିଲେ, ଅନଶନରେ ବସିଥିଲେ ଯେ ଆମର୍ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ବରଗଡ଼ଟା ସମ୍ବଲପୁରୀରେ ହଉ ବୋଲିକରି। ସେଟା ପ୍ରତିଶ୍ରୁତି ବି ଦିଆହେଲା ହେବା ବୋଲିକରି, ଆଉ ସେଟା କଟକୀ ଭାଷାରେ ହେବାର୍କେ ସୁଖମ ଗଡ଼ା ହେଇସାରିଲାନ। ତ ଯେନ୍ ଆଜ୍ଞାମାନେ ପ୍ରତିଶ୍ରୁତି ଦେଇଥିଲେ, ସେ ଆଜ୍ଞାମାନେ ସୁଖମ ଗାଡ଼ଲେ। ତ ଜନାଗଲା ସେ ଆଜ୍ଞାମାନଙ୍କର ପ୍ରତିଶ୍ରୁତିର ମୂଲ୍ୟଟା କେତେ ଦୂର ହେ ଯେ। ବିଶ୍ୱ ପ୍ରସିଦ୍ଧ ଭାଷାଟା ହଉଛେ ଇଂଲିଶ ଭାଷା। ତ ବିଶ୍ୱ ପ୍ରସିଦ୍ଧ ନାଁ ଯେହେତୁ ଦିଆହେଇଛେ ଧନୁଯାତ୍ରା, ତ ଇଂଲିଶରେ ତ ନାଇଁ ହେବାର୍। ଯେନ୍ ଝନ୍ତୁ ଇଟା ମୁଖିଆ ହେଇଛନ୍, ସେମାନେ କଟକୀରେ କରୁଛନ୍, ତ ସେମାନେ ଇଟା ବିଶ୍ୱ ପ୍ରସିଦ୍ଧ ବୋଧେ କଲେନ କା କଟକୀ ଭାଷାକେ, ମତେ ଲାଗୁଛେ। ଇଟା ବିଶ୍ୱ ପ୍ରସିଦ୍ଧ ଭାଷା କଟକୀ ହେଇଛେ ଯେ ସେଟା ବିଶ୍ୱ ପ୍ରସିଦ୍ଧ ଯାତ୍ରାରେ କଟକୀ ଭାଷାରେ ହେବା। ଯେନ୍ ମାଟି ଜନମ୍ ହେଇଛନ୍, ଯେନ୍ ପାଏନ୍ ପବନ୍ନୁ, ଗୁରସ୍ ପିଆନୁ ପଖାଲ୍ ଖିଆ ତକ୍ ହେଇଛନ୍, ସେ ଭାଷାକେ ହଲକା ବୋଲିକରି ଭାବୁଥିବେ ଇଟା ବୋଧେ। ତ ସେ ହଲକା ଭାଷାରେ ସେ ଭାଇମାନେ ରହୁଛନ୍ କାଁ କରି? ଯଦି ରହୁଛ, ସାରା ପଶ୍ଚିମ ଓଡ଼ିଶାରେ ତୁମେ ଘରେ ଘରେ ପୁରେ ପୁରେ ସବୁ ମା ମାନଙ୍କୁ କହିନିଅ ଭାଇ ଯେ କିଏ ହଉ ସମ୍ବଲପୁରୀ ଭାଷା ନିଜର ଛୁଆମାନଙ୍କୁ ନାଇଁ ଶିଖ, ସଭେ କଟକୀ ଶିଖ, ବିଶ୍ୱ ପ୍ରସିଦ୍ଧ କଲୁନ ସେ ଭାଷାକେ ବୋଲିକରି। ଓ ଯେନ୍ ଆଜ୍ଞାମାନେ ସମ୍ବଲପୁରୀରେ ଆମେ ହେଲେ ଏନ୍ତା ଡାୟଲଗ୍ କହମୁ ବୋଲି ଡିଙ୍ଗ ମାରିକରି ଡାୟଲଗ୍ ମାରୁଥିଲେ, ସେ ଆଜ୍ଞାମାନେ ଇହାଦେ କହୁଛନ୍ ଯେ ଆମର୍ ସମ୍ବଲପୁରୀରେ ସବୁ ଡାୟଲଗ୍ କହି ନାଇଁ ହୁଏ, ଓଡ଼ିଆର ପ୍ରତିଶବ୍ଦ ସେଟା ଯଦି କହମୁ ବୋଇଲେ ଇଜ୍ଜତ ଯିବା। ହୋ ହୋ, ଇଜ୍ଜତ ଗଲା ଶବ୍ଦ ଯଦି ତୁମେ ମଞ୍ଚରେ କହିପାରୁଛ, ସେ ମଞ୍ଚ ବିଶ୍ୱ ପ୍ରସିଦ୍ଧ ହେଲା କେନ୍ତି କରି ହୋ ଭାଇ? ତ ହେନ୍ତା ଭାଷା ତୁମେ କହୁଛ କାଁ କରି? ତୁମେ ଯେ ଭାଷାରେ କହ ଭାଇ, ସେଟା ଯଦି ଅଲେଗ କଥା ହେ, ବିଶ୍ୱ ପ୍ରସିଦ୍ଧ ମଞ୍ଚରେ କହି ବୋଲୁଛେ, ବିଶ୍ୱ ପ୍ରସିଦ୍ଧ ନାଁ ଦେଲା କିଏ? ସେଦିନ ବିଶ୍ୱ ପ୍ରସିଦ୍ଧ ହେବା, ଯେନ୍ ଦିନ ମହାରାଷ୍ଟ୍ରରେ ମରାଠୀରେ ହେବା, ଆନ୍ଧ୍ରରେ ତାକର ଭାଷାରେ ହେବା, ପଞ୍ଜାବରେ ତାକର ଭାଷାରେ ହେବା, ନିଜର ନିଜର ରାଜ୍ୟରେ, ଆମର ସାରା ଭାରତ ଭିତରେ ନିଜର ରାଜ୍ୟରେ ନିଜର ଭାଷାମାନକେ ଯେନ୍ ଦିନ ଆମର ବିଶ୍ୱ ପ୍ରସିଦ୍ଧ ଯାତ୍ରାଟେ ବୋଲିକରି କରବେ ସବୁଠାନେ, ସେଦିନ ଭାବବା ଆମେ ବିଶ୍ୱ ପ୍ରସିଦ୍ଧ। ଝନ୍ତୁ ତୁମେ ବିଶ୍ୱ ପ୍ରସିଦ୍ଧ ନାଁ ଦେଇନେବ। ଆଉ ସେ ଝନ୍ତୁ ତୁମେ ନାଇଁ ଆମେ ସମ୍ବଲପୁରୀ କର୍ମା, କର୍ମା, ନାଇଁ, ନାଇଁ କରୁଁ, ନାଇଁ କରୁଁ, ଓଡ଼ିଆ ଭାଷାକେ ବିଶ୍ୱ ପ୍ରସିଦ୍ଧ କର୍ମା, କର। ଇ ଝନ୍ତୁ ତୁମେ ତାର ମାନେ ଦୁନିଆ ଚଲଉଛ, ମିତାର ଲାଗୁଛେ। ତ ଧନ୍ୟବାଦ ଦେବାର୍କେ ଯାଉଛୁଁ, ଯେନ୍ ଆଜ୍ଞାମାନଙ୍କର ଭାଷା ଜ୍ଞାନ ନାଇନ, ସେ ଆଜ୍ଞାମାନକୁ ବିଶ୍ୱ ପ୍ରସିଦ୍ଧ ମଞ୍ଚରେ ଚୟନ କରିଥିବାର ଜଜମାନଙ୍କୁ ବି ମୋର ଧନ୍ୟବାଦ, ଚୟନ କରିଥିବାର କମିଟିମାନଙ୍କୁ ବି ମୋର ଧନ୍ୟବାଦ। ନାଇଁ, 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 କିଛି ଗୁଟେ ଏଥିର୍ ଭିତରେ ଥିବା, ସେଥିର୍ ଲାଗି ବୋଲିକିରି ଏନ୍ତା ଲୋକମାନଙ୍କୁ ବି ଚୟନ କରାହଉଛେ। ହଁ, ଆମେ ବି ତମକୁ ଭିତରିଆ ଏଥର ଟିକେ ଧଇଲେ ଆମର୍ ସମ୍ବଲପୁରୀରେ କରବ ମିତା ଲାଗୁଛେ, ଭିତରିଆ ଟିକେ ଧର୍ମା। ଧନ୍ୟବାଦ। ଆଗକେ ତ ଅନେକ କଥା ବାହାରି ଯିବା। ତ ଯେନ୍ ଆଜ୍ଞାମାନକୁ ଆମେ ସମ୍ମାନ ଦେବାର୍କେ ଯାଉଥିଲୁ, ସମ୍ମାନ ଦେଇ ଆସୁଛୁଁ ଆଜ୍ ତକ୍, ସେ ଆଜ୍ଞାମାନକୁ ଅସମ୍ମାନ କରବାର୍କେ ବି ଘୃଣା ଲାଗି ବସଲାନ। ତୁମର୍ ଇ ବ୍ୟବହାର, ଇ ମାଟିର୍, ଇ ପାନିକେ ଯେନ୍ ଘୃଣା କରୁଛ ତୁମେ, ମେଟ୍ ପାଏନ୍ ପବନ। ଭାଇ ଦେଖବ ଯ, ଉଲୁଣ୍ଡାରେ କେନ୍ତା ସମ୍ବଲପୁରୀ କୋଶଲି ଧନୁଯାତ୍ରା କରିଛନ୍, ମହାରାଜ ବାହାରିଥିଲେ ଗୋପାଳ ପଣ୍ଡା, କେନ୍ତା ସଂଳାପ ମାନେ କହିଛନ୍, ସେଟାକେ କହି ବନବା ଅସଲ ଯାତ୍ରା। ଓ ତୁମେ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ବୋଲଛ, ଓ ସେନିର୍ କଳାକାର ମାନଙ୍କର ଭାଷା ଜ୍ଞାନ ନେନ, ଓ ତୁମେ ବିଶ୍ୱ ପ୍ରସିଦ୍ଧରେ ତୁମେ, ଉଫ୍, ଏନ୍ତା ନାଇଁ କର ଭାଇ। ତୁମେ ଯଦି ଖାମଖିଆଲି କରି କରି ଜିନିଷଟେ କରୁଛ, ଆଉ ସେଟାକେ ବିଶ୍ୱ ପ୍ରସିଦ୍ଧ ନାଁ ଦେଇଛ, ଓ କୋଟି କୋଟି ଟଙ୍କା ତୁମେ ନୁକସାନ କାଏଁ କରୁଛ? ଏତେ ଟଙ୍କା ନୁକସାନ କରବାର ଅଧିକାର ତୁମର ନାଇନ ଭାଇ। ତ ଇ ପରପଞ୍ଚ ନାଇଁ କର। ଧନ୍ୟବାଦ।